ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଦେଖୁନ୍, ଇଟା ସକାଲୁ ସକାଲୁ ପୁରା କେତେ ଖରା କଲାନ। ଆଉ ଇଟା ମୁଇଁ କିଚେନ୍‌କେ ପଲେଇ ଆସିକରି ଇଟା ପକଡ଼ି ଯୁଡ଼େ ଛାଣି ଦଉଛେଁ। ଆଜି ଟିଫିନ୍‌ରେ ଆମର ପକଡ଼ି ଅଛେ। ଆଉ ଇଟା ବାବୁର୍ ଲାଗି ପାନି ଟିକେ ଗରମ କରିଦେଇଛେଁ, ତାହାକେ ସେରେଲାକ୍ସ ଖୁଆବି ଯେ। ତ କରି କୁରା ସାଇଲିନ, ଇଟା ଯାଉଛୁଁ ଖାଇମୁ। ଆୟାନ ବାପାକେ ଦେଇଛେଁ। ମୋର ପୁରା ଦେଢ଼ ଘା ପିଟି ହେଲା ଆମର ବାବୁ ଇଛନକା। ଦେଖ ତ, କେନ ପିଟି ହେଲେ ବାବୁ? କିଏ ପିଟି ହବ ବୋଇଲା ତତେ? ସବୁ ଜାନଛୁ, ମୋର୍ ପିଠାଟା କେନ୍ତା ନାଇଁ ଜାନବା କହ? ନାଇଁ ସେ ଆମର ତତେ। ତ ଦେଖୁନ୍, ଆମର୍ ଆୟାନ ଶୋଇ ପଡ଼ଲାନ। ସକାଲୁ ଜଲ୍ଦି ଉଠୁଛେ ଆର୍ ହତା ରାନ୍ଧି ନାଇଁ ସାରିଥିବି ନ, ମୁଇଁ ଶୋଇ ପଡୁଛେ। ତ ଏଇଟା ମୁଇଁ ଏପଟେ ବସେଇ ଦେଇଛେଁ ଭାତ, ଏପଟେ ଏଇଟା ହତା ମୁନଗା ଆଉ ଆଲୁକେ ସିଝେଇ ଦେଇଛେଁ, ସିଝିଲାନ। ତାପରେ ଏଇଟା ଝଟା ରାନ୍ଧିବି ବୋଲି ଝଟାକୁ ବି ସିଝାବି, କଲରା ଶାଗ ରାନ୍ଧିବି। ଭାତ ନାଇଁ ହୁଏ ତାଲେ, ଭାତ ଟିକେ ଟିକେ ହେବା। ମୋର୍ ପୁଅ ତ ଖାଲି ଟିକେ ରିସ୍ମି ହେଲେ ଖାଲି ମୁଡ ପିଟୁଛେ ଯେ ବଡ଼ା ଇଏ ଲାଗଲାନ ପୁରା, କାଁ କରବ କହ ତ। ଏପଟେ ପିଟି ହେଇଯାଇଛେ ଯେ ଏଟା ଫୁଲି ଯାଇଛେ ପୁରା, କାଁ ହେବା କି କେନ୍ତା ଯେ କିଏ ଜାନେ। କେତେ ମୁଡ ପିଟି ହେଇଯାଉଛେ ପୁରା ରିସ୍ମି ହେଲେ। ହେଟା କିନି ଆମର୍ ଆୟାନ ଚଘି ଯାଉଥିଲା ବୋଇଲେ ତାର୍ ବାପା ଏଟା ଆନ୍ତି ରଖିଦେଇଛନ୍ ସବୁ। ପୁରା ହେ ଉପରକେ ଚଢ଼ି ଯାଉଥିଲା, ପଡ଼ି ନାଇଁ ଯାଏ ସେପଟେ। ଏଟା ଆମେ ଏଟା ସେ ବାଲେଟ୍ ଯାକ ଆନି ରଖିଦେଲେ, ଆଉ ଏନ୍ତି ଏଇଟା ଛେଙ୍କି ଦେଇଛନ୍। କାଁ କରବ? ଏ ଖରା ଲାଗି ବୋଲି ଛାତକୁ ପଲେଇ ଆସବାର ହଉଛେ ଏଇ ବାହାରକେ, ନାହେଲେ ତ ଖରା ଦିନ ହେଲେ ଆର୍ କିଏ ଆସୁଛେ? ସବୁ ଘର ଭିତରେ ରହିବ। ଏଇଟା ଶୀତ ଦିନ ଯେ ଟିକେ ଖରା ଲାଗି ବୋଲି ବାହାରକେ ଆସବାକୁ ପଡୁଛେ। ଦେଖୁନ୍, ଏଇଟା ବସେଇ ଦେଇଛେଁ ମୁନଗା ଝୁଲ, ଆଉ ମୋର୍ ଝଟା ଆଉ ସେ କଲରା ଶାଗ ରାନ୍ଧି ସାଇଲିନ। ଏଇଟା କଲରା ଶାଗ ଆଉ ଏଇଟା ଝଟା ରାନ୍ଧି ସାଇଲିନ। ଏଇଟା ଖାଲି ଏଇଟା ହେଲେ ହେଲା। ଏଇଟା ବାସନ କୁସନ ଯେନ୍ଟା ମଇଲା ହେଇଛେ ସବୁ ଅଲଗେଇ ସାଇଲିନ, ମାଜିଦେବି ବୋଲି। ବାବୁ ଶୋଇଛେ, ତାଲି ନାଇଁ ଉଠେ ତ ବୋଇଲେ ଏଇଟା ଶୋଇଲେ ଶୋଇଲା। ନୂଆ ଆଲୁ ଯେ ପୁରା ଗୁଟା ଗୁଟା ରହିଯାଉଛେ ନା, ସିଝୁଛେ ପୁରା ବଢ଼ିଆ ସିଝୁଛେ, ହେଲେ ବି ଗୁଟା ଗୁଟା ରହିଯାଉଛେ। ଏଟା ଟିକେ ଏନ୍ତି ଏନ୍ତି ଖୁନ୍ଦି ଦେଲେ କିନି ଭଲ୍ ହେସି। ନୂଆ ଆଲୁ ମାନେ ଆଇଲାନ କିନି, ମତେ ଆକ୍ଚୁଆଲିରେ ବଡ଼ ବଡ଼ ଆଲୁ ମାନେ ବେଶୀ ଭଲ୍ ଲାଗ୍ସି ହେଲା। ଛୋଟ୍ ଛୋଟ୍ଟାକ କାଟବାର୍ ଲାଗି ହିଁ କଧରା ଲାଗ୍ସି। ହେଥିରୁ ଯେବେ ବି ଆମେ ବଜାର ଗଲେ ଖାଲି ବଡ଼ ବଡ଼ ଆଲୁ ଆନସି। ଏଟା ନୂଆ ଆଲୁ ଆନିଛନ୍ ଯେ ଗୁଟା ଗୁଟା ହେଇ ରହୁଛେ ପୁରା। ହଁ। ଏନେ ଏଇଟା ବାସନ ଯେ ଖଣ୍ଡ ଅଛେ, କରିକି ନା ନେଇଯିବି। ଶୋଇଲେ ଶୋଇଲା। ମୋର୍ ପୁଅ କିନି ତୁଳସୀ ଗଛ ଆଜି ବି ଘିଚି ଦେଲା। ଘିଚି ଦେଲା ବୋଇଲେ ହେଟା ରୁଇକିରି ଛାଇଁ ତଲେ ରଖିଦେଇଥିଲି ଯେ ଖରା ପାଇଲାନ ହେନ୍। ହେଟା ଜିଇଁବା କି ନାଇଁ ଯେ କିଏ ଜାନଛେ, ଘିଚି ଦଉଛେ ପୁରା। ଫାଇନାଲି ସାଙ୍ଗମାନେ, ମୋର୍ କାମ ସବୁ ସରଲା। ବାବୁ ତ ନିହ ଉଠେ ତାଲି, ଆଉ ଯାଏସି ମୁଇଁ ଟିକେ ଭିଡ଼ିଓ ଏଡିଟିଂ ପତ୍ର କରବି, କରିକିନା ମଜାମଜି ବି ସବୁ ସରଲା। ବାବୁ ଉଠିଲେ ଖାଲି, କାଲି ଗୁଧେଇଛେଁ ଆଜି ଆର୍ ବାବୁକେ ନାଇଁ ଗୁଧା। ହେଲେ ଖାଇବାଲେ କାଏଁ ଲାଗି ଜଲ୍ଦି ଉଠିଥିଲେ ଗୁଧାଇ ଥିତି, ଏନ୍ତିରେ ବି ଏଦେ ବାଜିଗଲାନ କେତେକା, 12:30 ହେଇଗଲାନ, ତ ଆର୍ ନାଇଁ ଗୁଧାନ। ତ ଆୟାନ ତାର୍ ବାପାକେ ଦେଇ ଦେଇଛେଁ ଭାତ। ଖାଉଛନ୍। ବଇକିରି ଖା, ବଇକି ଖା ରେ, ଭାତ ଯୋଉଟା ଖାଇଦେ। ପିତା ଶାଗଟା ଦିଅ ତ, କରିମି ଚାବୁଛେ ଖାଇବା ଟିକେ। ମୋର୍ ପୁଅ ଖାଇସି, କଲା ନା ପରେ ପୁଅ। ହେଟା ବି ଖାଇଦେ ଧନ ଟିକେ ତ। ଏ ଯେନ୍ କିରିମି ଚାବୁଛୁ ଆର୍ ନାଇଁ ଚାବୁ ବୋଇଲେ। ଆନ୍ ତ ପୁଅ, ଉଢ଼ବି ଦେ ତ, ଶୀତ କରୁଛେ ଧନ। ଦେ ଉଢ଼ବି ଦେ ତ, ଶୀତ କରୁଛେ ଦେ। ହଁ। ଯା ବାପା ସାଙ୍ଗେ ଭାତ ଯୋଡ଼େ ଖାଇଦେ, ଯା। ଖାଇଦେ ରେ। ନାଇଁ ଖାଇଥ, ତମେ ଖାଅ। ଭାତ ଯୋଡ଼େ ଖାଇଦେ ରେ। ଏ ବାବୁ, ମୋର୍ ସାଙ୍ଗେ ଖାଇଲା ବେଳକୁ ଖାଇବୁ? ମୋର୍ ସାଙ୍ଗେ ଖାଇବୁ? ଆମର୍ ଆୟାନ କେନ୍ତି ପଢ଼ସି ଯେ ହେଟା କହିଯା, କେନ୍ତି ପଇଲା ଆଜି ସକାଲୁ ଯେ ହେଟା କହୁଛେ, ଦେଖାଉଛେ ଏନ୍ତି ପଇଲି ବୋଲି, ହେନ୍ତି ପଇଲୁ। କିଏ ଗୋଟେ ଫୋନ୍ କଲାନ ରେ। ସବୁ ଖା। ତ ଦେଖୁନ୍ ସାଙ୍ଗମାନେ, ତାର ବାପା ଆନି ଦେଇଛନ୍ ଗୁଲାବ ଜାମୁନ ଯେ ମୁଇଁ ଗୁଟେ ଖାଇବି ବୋଲଛେଁ, ସେଥିରୁ ନାଇଁ ବୋଲଛେ, ଗୁଟେ ଦେ। ଦେ, ଗୁଟେ ଦେ। ଇ ବୁଆ। ତୁଇ ପ୍ୟାଣ୍ଟ ନାଇଁ ପିନ୍ଧିକିରି, ହଁ? ହଁ, ହାଲୁ, ହାଲୁ କରଛେ। କାହିଁ, କାହିଁ ଯିବି? ଆନ୍ ଦେଖମା ବାବୁ, ଏ ଥୁଇଦେମା ଆନ୍ ତ, ହେତକି ଖାବ, କିରମି ଚାବବେ, ସବୁ ଖାଇଦେଲୁନ ଯେ। ଦୁଇଟା ଖାଇ ସାଇଲାନ। ଏତେ ଖାଇଲେ ଢାପି ଦେମା। ଇବା, ଆନ୍ ଦବା ଯେ। ହେ ପ୍ୟାଣ୍ଟ ନାଇଁ ପିନ୍ଧା ହେଟା ବଇଲା ଜାନଛ? ଆଘ ତ ତମେ ଦେଖେଇଦେଲ ମିଠା, ପ୍ୟାଣ୍ଟ ପିନ୍ଧାବା ଲାଗି ଆନିଥିଲି, ଆଘ ଖାଇବି ପଛେ ପିନ୍ଧିବି ବଇଲା ପ୍ୟାଣ୍ଟ, ବଇଲେ କାଁ କରବି ମୁଇଁ? ଆଉ ସବୁ ତ ଖାଇ ଦିନରେ ଖାଇଦେବା। ତ ଫାଇନାଲି ସାଙ୍ଗମାନେ, ଏବେ ବାଜିଗଲାନ 4:30, 5ଟା ବାଜିଗଲାନ। ଆଉ ଆମେ ଟିକେ ବାବୁକେ ପାର୍କ ଆଡ଼େ ନେମୁ ବୋଲିକିରି ବାହାରିଛୁଁ। ତାର ବାପା ନୁହେଁ ଆସନ୍ ତାଲି, ବାହାରିଥ ବୋଇଲେ, ମୁଇଁ ଯାଉଛେଁ ବୋଇଲେ, ସେମାନେ ତ ନୁହେଁ ଆସନ୍ ତାଲି। ବାହାରିକି ତ ମୁଇଁ ଅଛେଁ, ଆସିଲେ ଯିମୁ ବୋଇଲେ ଯିମୁ, ବାହାରିଥିସି ବୋଇଲି। ବାବୁ ଖେଲୁଛେ ଇଆଡ଼େ, ସବୁ ଭାଙ୍ଗି ଦଉଛେ। ତ ସାଙ୍ଗମାନେ, ଆମେ ଇଟା ବାହାରି ପଡଲୁ ବାହାରକେ ଟିକେ, ବାବୁକେ ବୁଲେଇ ନଉଛୁଁ। ପୁସ୍ତକ ମେଲା ହଉଛେ ବୋଇଲେ ଆଜି ଲାଷ୍ଟ ନା ଗା। ତ ଚାଲୁ ଯିମା ବୁଲି ବାହାରକେ ଟିକେ। ଆଜି ଜଲଦି ଆସିଲେ ବୋଇଲେ କି ନାଇଁ, ଯାଉଁ ଯିମା ବୁଲି ବୋଇଲେ ଏଇଟା ବାହାରି ପଡଲୁ। ଆଏ ବାବୁ, ଆ, ଚପଲ ପିନ୍ଧ ବୁଆ। ଆଇଲୁ ଧନ। ପଡ଼ିଗଲା, ପଡ଼ିଗଲା। ଚାଲ, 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 ଯାଉଛେ, ଚାଲ। ଭଲ ଲାଗୁଛେ କି ନାଇଁ ବୋଲେ, ଚାଲ ରେ, ଯାଉଛେ। ଚାଲ, ଚାଲ, ଚାଲ। ମୋର୍ ପୁଅ ମତେ କେତେ ଲୁଭ କରୁଛେ ରେ। ଚାଲ, ଚାଲ, ଏଇଟା ବାଇ କର, ବାଇ କର। ବାଇ କର ରେ, ପଡ଼ିଯିବା। ହୁସ ଦେଖ ତ ତାର। ବାବୁ, ବାଏ ବାଏ। ବାଏ ବାଏ, ମୁଇଁ ନାଇଁ ଯା। ବାଏ ବାଏ। Traffic jam. ନବୀନ ପଟ୍ଟନାୟକ ଆସିଥିଲା, ଏଇ ଲିଚୁ ବଲ୍ ମାନ ଜାଲିଛନ୍ ନାଇଁ ଏନ୍ତିଟା। କେବେ ଆଗରୁ ତ ନାଇଁ ଲାଗିଥାଇ। ଏଇ ନବୀନ ପଟ୍ଟନାୟକ ଯେନ୍ ଆସଲା, ତାର ଆଗରୁ ଇଟା ଲାଗିଛେ ବୋଲଛ ତ? ଆସବା ଥିଲା ବୋଲି ଇଟା ଲଗେଇଛନ୍ ନା? ଇଟା ମାନେ ଗଛ୍ ମାନେ ଏବେ ଲଗେଇଛନ୍। ହଁ, ଏଇ ଗଛ ମାନେ, ଇ ଲିଚୁ ବଲ୍ କହୁଛେ, ଗଛ ମାନେ ତ ଏବେ ଲଗେଇଛନ୍ ଇଟା। ଇ ଲିଚୁ ବଲ୍ କହୁଛେ ନା, ତିରଙ୍ଗା ବାଲାର। ନାଇଁ ତ ଆଗ ନାଇଁ ଲାଗିଥାଇ ନା ହେଥିରୁ। ଫାଇନାଲି ସାଙ୍ଗମାନେ, ଆମେ ଘିନିଘୁନାକି ଆସ୍ଲୁ, ବାବୁ ଲାଗି ବଲ୍ଟେ ହେଟା ଆନ୍ଲୁ। ବାଧ୍ୟ ହେଇକି ଗଲୁ, କାହିଁ ଲାଗି ନା ଖୁରି ଗିନା କବି ସେ ସୁଟ୍ ମାରି ଦଉଥିଲା ସବୁ। ତ ହେଟା ବଲ୍ଟେ ନେଇକି ଆସ୍ଲୁ, ମୁଇଁ ଝାଡୁଟେ ଆନ୍ଲି, ସେ ପୁଛା ବାଡ଼ିଟେ ଆନ୍ଲି, ଆଉ ଏଟା ଆସ୍ଲୁ ଇଛେନକା। ଆର୍ ବାଟରେ ନ ଭିଡ଼ିଓ ନାଇଁ କର, ପାର୍କ ଟିକେ ନେମୁ ବୋଇଲୁ ବାବୁ, କି ନି ଅନ୍ଧାର ହେଇଯିବା, ତାର ବାପା ବୋଇଲେ ଏନ୍ତା ନାଇଁ ନେଇନ, ଖାଲି ଘିନିକିରି ନେଇ ପଲେଇ ଆସ୍ଲୁ। ମିନେ ଆସିଲେ ରାନ୍ଧବାର୍ ଥିଲା ତ ବୋଇଲେ ଭାତ ବସେଇ ଦେଲିନ, ଆର୍ ଗୁଟେ ବାବୁ ଖେଲୁଛେ ବୋଇଲେ ଦେଖେଇ ଦେସି ବୋଇଲି। ତ ପ୍ଲିଜ୍ ଆଜିର ଭିଡ଼ିଓଟା ଇନେ ଏଣ୍ଡ କରୁଛେଁ। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହିଲି, ବାଏ ବାଏ। ବାଏ ବାଏ କରିଦେ ବାବୁ, ବାଏ ବାଏ କରିଦେ। ବାଏ।